Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରବାର୍ ନାଇଁ ଭୁଲବେ। ସୋ ଆଜିକା ଯାଉଛୁଁ ଆମେ ଘଣ୍ଟେଶ୍ୱରୀ। ଆଉ କିଏ କିଏ ଯାଉଛୁଁ ଯେ ଆଗକେ ଆପଣମାନଙ୍କୁ ଭିଡ଼ିଓରେ ଦେଖବାର୍କେ ମିଲବା। ଆଉ ଯେନ୍ତା କି ଆପଣମାନେ ଥମ୍ବନେଲ୍ରେ ଦେଖିଲେ, ଆମର ଗୁଟେ ସ୍ପେଶାଲ୍ ନ୍ୟୁ ଫ୍ୟାମିଲି ମେମ୍ବର ଅଛନ୍। ତ କିଏ ଅଛନ୍, ସେଟା ବି ଆଗକେ ଆପଣମାନଙ୍କୁ ଦେଖବାର୍କେ ପଡ଼ବା। ସୋ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍ ଆଣ୍ଡ ଏନ୍ଜୟ କରୁନ୍। ଆମେ ଇଟା ଚାଉଁରପୁର ବ୍ରିଜ୍ ଆଡ଼ୁ ଯାଉଛୁଁ ଘଣ୍ଟେଶ୍ୱରୀ ନିକେ, ଆଉ ଚାଉଁରପୁର ବ୍ରିଜ୍ କ୍ରସ୍ କରି ସାରଲୁନ, ଏଛେନ୍ ପହଞ୍ଚମୁ। ସୋ ଆମେ ଇଟା ରାସ୍ତାରେ ଅଛୁଁ, ଆଉ ଏଛେନକା ପହଞ୍ଚି ଗଲୁନ ଘଣ୍ଟେଶ୍ୱରୀ ନିକେ। ଦେଖୁନ୍, ଆମେ କାର୍ ପାର୍କ କରିକିନା ଯାଉଛୁଁ ଉପରକେ। ସୋ ଇଟା ଆମେ ଆସିଗଲୁନ ଘଣ୍ଟେଶ୍ୱରୀ ନିକେ। ଖରା ବହୁତ ହଉଛି, ଆଉ ଆଜି ଆମର ସାଙ୍ଗେ ଗୋଟେ ନ୍ୟୁ ମେମ୍ବର ବି ଆସିଛନ୍ ଆମର ଘରର୍। ଦେଖାମି କିଏ ଆସିଛନ୍ ଯେ। ସୋ ଯାଉଁ, ଇଟା ଉପରକେ ଯିମା। ସୋ ଇଟା ତଲୁ ଉପରକେ ଯିବାର୍ ଲାଗି ଅଛେ ନା, ବେଲେ ଚାଲି ଚାଲି ପୁରା ଥକା ଲାଗି ଯାଏସି ପୁରା। ଆଉ ଇ ସାଇଡ୍ ସାଇଡ୍ରେ ଦୁକାନ ମାନେ ଅଛେ, ଯେନୁ ଖେଲନା ମାନେ ମିଲୁଛେ, ଏନ୍ତି ମାନେ ପ୍ରସାଦ ବି ମିଲୁଛେ। ତ ଆଗକେ ଯିମୁ ଆମେ, ମନ୍ଦିର ପାଖୁ ହିଁ ପ୍ରସାଦ ନେମୁ। ଆମେ ଇନୁ ଘିନୁଛୁ ବର୍ଷା ଲାଗି। ମତେ ଡର ଲାଗୁଛି। ସେ ତ ଦେଖି ସାରିଲାନ ନା। ଦେଖ। ତାହେଲେ ବ୍ୟାଗଟା ଧରତା, ବ୍ୟାଗଟା ଧରତା କିଛି। ଦେଖ। ସୋ ଆମେ ମହାପ୍ରଭୁର ଦର୍ଶନ କରି ସାରିଲୁନ, ଟିକେ ଫଟୋ ଫଟୋ ସୁଟ୍ କରୁଛୁ, ଆଉ ଏଛେନ୍ ଫିର୍ ବାହାରମୁ। ସୋ ଏଇଟା ଆମର new member, family new member. Show ଏଇଟା ହଉଛନ୍ ଆମର୍ ନ୍ୟୁ ଫ୍ୟାମିଲି ମେମ୍ବର, ଯେନ୍ଟା କି ହଉଛନ୍ ମୋର୍ ସାନ୍ ବହେନର ହଜବେଣ୍ଡ। ତ ଆମର୍ ବହେନ ଜିଏଁ ହେଲେ। ଇନୁ ଫଟୋ ଫୁଟା ଟିକେ ଚାଲିଛେ। ଆମେ ବଜାର ରାସ୍ତା ଅଛୁ, ଫିର୍ ଯିମୁ ଏଛା। ତ ଏଇଟା ହଉଛେ ବ୍ରିଜ୍ ଆଡ଼ୁ ରାସ୍ତାଟା ଯେନ୍, ତ ଆମେ ଟିକେ ଯାଉଛୁଁ, ପାନି ଛଡ଼ା ହେଇଛେ ତ ଦେଖବାର୍ ଲାଗି। ଆଉ ମତେ ତ ବହୁତ ଡର୍ ଲାଗ୍ସି ଇଆଡ଼ୁ ଆକ୍ଚୁଆଲି ଆସବାର୍ ଯିବାର୍ ଲାଗି, ଆଉ ପୋଲ୍ ଉପରୁ ହିଁ ଆସବାର୍ ପଡ଼୍ସି, ସେଟା ତ ବହୁତ ଡର୍ ଲାଗ୍ସି। ସୋ ଆମେ ଘଣ୍ଟେଶ୍ୱରୀରୁ ଇଟା ବାହାରି ଗଲୁନ, ଆଉ ବହୁତ ଭଲ୍ କରି ମହାପ୍ରଭୁର ଦର୍ଶନ ହେଲା। ଲାଷ୍ଟ ଟାଇମ୍ ମୁଇଁ ଯେତେବେଲେ ଆସିଥିଲି, ସେଟା କୋଭିଡ ଟାଇମ୍ରେ ଆସିଥିଲି, ତ ହେତେ ଭଲ୍ କରି ଦର୍ଶନ ନାଇଁ ହେଇତେ, ଖାଲି ଥିଲା, ବଟ୍ ମହାପ୍ରଭୁକେ ପାଖୁ ଦର୍ଶନ କରି ନାଇଁ ଦଉଥେଇ ସେ ଟାଇମ୍ରେ। ଆଉ ହେନ୍ତେ ଭିଡ଼ିଓ ବି ମୁଇଁ ସୁଟ୍ କରିଥିଲି, ଆପଣମାନଙ୍କର ସାଙ୍ଗେ ସେୟାର ବି କରିଥିଲି। ସୋ ଇଟା ରାସ୍ତାର ଭ୍ୟୁ ଟିକେ ସେୟାର କରୁଛେଁ ଆପଣମାନଙ୍କର ସାଙ୍ଗେ। ଆଉ ଚ୍ୟାନେଲ୍ରେ ଆଗର୍ ଯେନ୍ତା ଏଙ୍ଗେଜ୍ ନାଇଁ ରହେବାର୍, ଆପଣମାନଙ୍କର ଭ୍ୟୁ ନାଇଁ ଆସବାର୍, ହେନ୍ତି ଲାଇକ୍ କମେଣ୍ଟ ନାଇଁ କରବାର୍, ତ ସେଥିର୍ଲାଗି ବୋଲି ମୁଇଁ ଆଉ ଭିଡ଼ିଓ ବି ପୋଷ୍ଟ ନାଇଁ କରବାର୍। ବହୁତ ରେୟାରଲି ପୋଷ୍ଟ କରୁଛେଁ ଭିଡ଼ିଓ ମାନେ, ଆଉ ଇନଷ୍ଟାଗ୍ରାମରେ ବେଶୀ ଭିଡ଼ିଓ ପୋଷ୍ଟ କରୁଛେଁ। ସୋ ଆମେ ଏଇଟା ଚାଉଁରପୁର ବ୍ରିଜ୍ରେ ଅଛୁଁ। ଆଉ ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଏଇଟା ଆମେ I love Sambalpur ତକ୍ ହେଇଗଲୁନ। ଆଉ ଇନୁ ଟିକେ ବାଗି ଅଟକିଥିଲୁ, ମାନେ ଡିସାଇଡ଼୍ କରୁଥିଲୁ କେନ୍କେ ଯିମୁ କାଣା ବୋଲି। ସୋ ଭାବୁଥିଲୁ ଘର୍ ଯିମୁ, କାଏଁଯେ କି 12 ହିଁ ବାଜିଥିଲା, ତ ରେଷ୍ଟୁରାଣ୍ଟ ଆଗକେ ଯିବାର ପ୍ଲାନ୍ ଅଛେ। ତ ଭାବୁଛୁଁ କେନ୍କେ ଯିମୁ, ଆଉ ଯେନ୍ ନ୍ୟୁ ବ୍ରିଜ୍ ବନିଛେ ଚର୍ଚ୍ଚରୁ କଚେରୀ ରୋଡ୍ ତକ୍, ସେଟା ଆଜି ଓପନିଂ ଥିଲା। ତ ସେଟା ହିଁ ଇନୁ ସାଇଡ଼୍ରେ ଟିକେ ଭ୍ୟୁ ସେୟାର କରିଛେଁ। ଆଉ ସୋ ଏଛେନ୍ ଆମେ ଘର୍ ଯାଉଛୁଁ, ଜେଲ୍ ଛକ୍ ହେଇକରି ଯିମୁ ଘରକେ, ତାପରେ ଫିର୍ ରେଷ୍ଟୁରାଣ୍ଟ ବାହାରମୁ, ରେଷ୍ଟୁରାଣ୍ଟ ବାହାରି କରି ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁଛେଁ। ଏଇଟା ସମଲେଶ୍ୱରୀ କଲେଜ ୟୁନିଫର୍ମ। ଆମେ କେନ୍ ଯିମା? ରେଷ୍ଟୁରାଣ୍ଟ ପରେ। ଇନୁ କେତେ ଦୂର ଯିମା? ଆଗକେ ଚାଲ, ବତଉଛୁ ଆମେ। ଦେଖବେ ଇଆଡ଼େ। ସୋ ଇଟା ଆମେ ଫିର୍ ଘରୁ ହିଁ ରେଷ୍ଟୁରାଣ୍ଟ ଆସିଛୁଁ ଆଉ ଆମର୍ ଖାନା ଅର୍ଡ଼ର କରା ହେଇଛେ। କାଣା କାଣା ଅର୍ଡ଼ର କରା ହେଇଛେ ଦେଖଉଛେଁ ଆଗକେ। ସୋ ଦେଖୁନ୍, ଇନୁ ଆମେ ସୁପ୍ ଅର୍ଡ଼ର କରିଥିଲୁ ଆଉ କର୍ନ, ପାପଡ଼ି ଚାଟ୍, ପନିରର ଆଇଟମ୍, ଚିକେନର ଆଇଟମ୍ ଅର୍ଡ଼ର କରାହେଇଥିଲା। ଏଥିର୍ ଭିଡ଼ିଓ ମୁଇଁ କରବାର୍ ଆକ୍ଚୁଆଲିରେ ଭୁଲିଗଲି। ତ ଫାଇନାଲି ଆମର୍ ମେନ୍ କୋର୍ସ ଆସଲା, ସେଟା ସବୁ ତ ଷ୍ଟାର୍ଟରରେ ଥିଲା, ଏଇଟା ସବୁ ମେନ୍ କୋର୍ସରେ। ସୋ ମେନ୍ କୋର୍ସରେ ଏନ୍ତା ଭେଜ୍ ଆଉ ନନ୍ ଭେଜ୍ ହିଁ ଦୁଇଟା ବୋଥ୍ ଅର୍ଡ଼ର କରାହେଇଥିଲା। ଆଜିର୍ ଭିଡ଼ିଓଟା ଏତ୍କି ଥିଲା, ଆଶା କରମି ଭଲ୍ ଲାଗିଥିବା। ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ କରବେ ଏଣ୍ଡ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ।